ଓକେ, ଦିଅ। ଠିକ୍ ହେ, ଦାଦା ଆଜି ପୁରା ଲାଲ ଲାଲ ହେଇକରି ଆସିଛନ୍ ନା, ଲାଲ ଶାଢ଼ୀ ସାଙ୍ଗେ ଦାଦା ଆଜି ଲାଲ ମନ୍ଦାର ବି। ଇଟା ତ ଇଆଡ଼େ ଫେଭରେଟ ଗାନା ହେ, ନାଇଁ କେଁ? ଇହାଦେ କେନ୍ ଗାନା ଗାଇବି? କେନ୍ ଗାନା? ବାଃ ଗୋ, ଇଟା ପୁରା ଏନ୍ଥେମ୍ ହେ, ନାଇଁ କେଁ? ତମେ ହାତ ଟେକିକି କହୁଛ, ଲାଲ ମନ୍ଦାର। ବାପ ରେ, ମାନିଗଲି। ବୋଲେ ମୁଇଁ ଏକଲା ନାଇଁ ଗାଏ, ସମସ୍ତେ ଗାଏମା। ଆଜିର ଲାଲ ମନ୍ଦାର ଗାନା, ଇ ପରଫରମାନ୍ସ ଟିକେ ୟୁନିକ୍ ହେବା। କାଏଁଯେ ବୋଲେ ଆମେ ଫାର୍ଷ୍ଟ ଟାଇମ୍ ଲାଗି ଅନ୍ତରା ଚକ୍ରବର୍ତ୍ତୀ ଆଉ ମୁଇଁ ଗୀତକେ ଗାଇଥିଲୁ। ଆଉ ମୁଇଁ ଇ ଗୀତ ଯେନ୍ ଦିନୁ ରେକର୍ଡ ହେଇଥିଲା, ମୁଇଁ ସେତ୍କି ଦିନୁ ଜାଣିଥିଲି ଯେ ଇ ଗୀତକେ ଲୋକଙ୍କର ପ୍ୟାର ମିଲବା ବୋଲି। ହେ କି ନି? ମା କସମ, ଏତ୍କି ପ୍ୟାର ଦେଇଛ ଗାନାକେ, ସମସ୍ତଙ୍କୁ ଫେର୍ ଘାଏ ଲଭ୍ you ହେ। ଇହାଦେ ନାଚମା ଟିକେ। ବୋଲେ ପୁରା ଏନର୍ଜିରେ ମୋର୍ ସାଙ୍ଗେ ଗାଇବ। ଆହା ମୋର୍ ବଙ୍ଗଲା, ଆହା ମୋର୍ ବଙ୍ଗଲା, ତତେ ବୁଲେଇ ନେତି ସତେ, ଲାଲ ମନ୍ଦାର ଗୁଟେ। ବାପରେ। ମୁକଲା ବାଲେ। ହେଲା। ମନ୍ଦାର ଗୁଟେ ଦୁସରା ଦିଶୁଛ ଯେ। ଓ! ବାଲେ ଯେ ଖୁସି ଜୱାନୀ। ସଲିଡ ଲାଗଲା କି ନି? ପୁରା ଜୋଶରେ ନାଚବ ଇହାଦେ। ଆଚ୍ଛା, ଆମେ ହେଡେ ଟିକେ ଚେକ୍ କରମା। ଗାଇବ ମୋର୍ ସାଙ୍ଗେ? ମୋର୍ ସାଙ୍ଗେ ଟିକେ ଗାଇବେ ସଭେ। ଲାଲ ମନ୍ଦାର ଗୁଟେ ମୁଖଲା ବାଲେ। ନାଇଁ, ନାଇଁ, ହେନ୍ତା ନାଇଁ, ରିସ୍ମି ହେଲେ ନାଇଁ ହୁଏ। ମୁଇଁ ଆସଲି ନା। ଆହା ମୋର୍ ବଙ୍ଗଲା, ତତେ ବୁଲେଇ ନେତି ସତେ, ଲାଲ ମନ୍ଦାର ଗୁଟେ ମୁକଲା ବାଲେ ଯେ। ନମସ୍କାର କଲି ସମସ୍ତଙ୍କୁ। ହେଲା ତ? ଆଚ୍ଛା, ଇ ମଝି ଆଡୁ, ଆଚ୍ଛା। ଏକଦମ ବି ଏନର୍ଜି ନାଇଁ ଆସବାର। ମଝି ଆଡୁ ବିଲକୁଲ ଆବାଜ ନାଇଁ ଆସବାର। ପୁରା ଥଣ୍ଡା ଲାଗୁଛେ ବାକି, ପୁରା ବସି ଦେଇଛନ୍ ପୁରା। ଟିକେ ଫ୍ଲାଶ ଲାଇଟ ଜଲେଇ ଦେବେ। ହଁ, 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 ହଁ। ଇଆଡୁ ଟିକେ ପ୍ଲିଜ। ଫ୍ଲାଶ ଲାଇଟ ଜଲବା? ଓ, ସଲିଡ। ଫ୍ଲାଶ ଲାଇଟ ଜଲଲେ ଲାଲ ମନ୍ଦାର ହେବା କି ନାଇଁ? ହଁ, ଜଲେଇ ଦିଅ, ଜଲେଇ ଦିଅ, ଜଲେଇ ଦିଅ, ଜଲେଇ ଦିଅ। ଆଇ ଭବାନୀପାଟଣା ଘୁମୁରା ମହୋତ୍ସବରେ ଲାଲ ମନ୍ଦାର ୱିଥ୍ ଫ୍ଲାଶ ଲାଇଟ କାଲିର ୟୁଟ୍ୟୁବ ଚ୍ୟାନେଲ ମାନଙ୍କର ଥମ୍ବନେଲ ହଉ, ହେଲା? ଓକେ? ଆରେ ବାପରେ! ହଁ, ଚલો, ଚલો, ଚલો। ଟିକେ ସଭେ ଥକୁଛନ୍ ସଭେ। ଟିକେ ଲାଲ ମନ୍ଦାରକେ ବୁଲାମା ଆଜ୍ କଳାହାଣ୍ଡି। ହେ କି ନି? ଆହା ମୋର୍ ବଙ୍ଗଲା, ତତେ ବୁଲେଇ ନେତି ସତେ, ଲାଲ ମନ୍ଦାର ଗୁଟେ ମୁକଲା ବାଲେ ଯେ। ସଲିଡ! ପୁରା ଷ୍ଟାଡିୟମ ଗର୍ଜି ଯାଉଛେ, ନାଇଁ କେଁ? ବୋଲେ ଆଜ୍ ପୁରା କଳାହାଣ୍ଡିରେ ଲାଲ ମନ୍ଦାର ଜବରଦସ୍ତ ପୁରା ହଙ୍ଗାମା ହେବାକେ ଯାଉଛେ। ହଳଦୀର ଘରସୁଆ ଶାଢ଼ୀ ବନି ହେଇଥିଲେ ଚୋରି। क्या बात! ଭଲ ପାଉଥିଲେ ଲୁକି ଲୁକି କରି। ପୁରା ପ୍ରିରୁ ଯିମା, ପ୍ରିରୁ ଯିମା। ରେଡି, 1, 2, 1, 2, 3, 4। କିତା ଯା, କିତା ଯା, କିତା ଯା, କିତା ଯା, ଜାଗନା, ଜାଗନା। ଏ! क्या बात! क्या बात! ମୋର୍ ବଗଲା ପାନ, ତତେ ବୁଲେଇ ନେତି ସତେ ଧନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମୁକଲା ବାଲେ ଯେ ଖୁଜିଛ ମନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି, ମୁକଲା ବାଲେ ଯେ ଖୁଜିଛ ମନ। ସାଙ୍ଗ ସହେଲି ଭିନେ ଗୁରୁ ହେ ସବାରି, ପାସ୍କି ଗଲେ ଘର ତୁମେ ଯାଉଛ ଲଜି। ସାଙ୍ଗ ସାଉଣ୍ଡ ଭାଇ, ପ୍ଲିଜ ଟିକେ, ଆଉ ଟିକେ ଭଏସ ଟିକେ, ହେଲା। ସାଂସେ ଲିଭିଲେ ଦୁରୁ ହେସ ବାରି, ପାସ୍କେ ଗଲେ ଧନ ତମେ ଯାଉଛ ଲଜେଇ। ଧନ ଯାଉଛ ଗୋ ପୁରା ଜଲି। ଆଜ୍ କେନ୍ତା କରୁଛନ୍? ମା କସମ ପୁରା ଜଲି ଯାଉଛ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି ମୁକୁଲା ମାନେ ଦେଖୁଛ ମଲି। ଜାଣିଛି ରେ। ଗୋଲ ମୁହେଁ ଲାଲ ବିନ୍ଦିଆ, ପୁରା ରାହରେ ନିନିଆ, ଚାଖି ଚାହାନି ତ ମୁଲକି ହସି କଲା ରସିଆ। ତୁମ ଲେଖେ କେହି ନାଇଁ ଦେଖିଛ ମୁଇଁ, ପହଲା କରି ଭଲ ପାଇଛୁ ଜାନୁ। ତୁମ ଲେଖେ କେହି ନାଇଁ ଦେଖିଛ ମୁଇଁ, ପହଲା କରି ଭଲ ପାଇଛୁ ଜାନୁ। ତୁମର ହସି ମୁଇଁ ଫସି ଗଲି। କାଁ ବୋଇଲେ, ଶୁଭଲା କି ନି? ତମେ ଏନ୍ତା ଟୁକେଲ ମାନକୁ ପହଲା ମତେ କହୁଛ କି ଓ କାହା କାହାକେ କହିଛ ବୋଲୁଛ? ଏଟା ପହଲା ଏ ତ। ମୁଇଁ ମୋର୍ ଦାଦା ମାନଙ୍କର ଆଡୁ କହି ଲାଗୁଛେ। ତୁମ ଲେଖେ କେହି ନାଇଁ ଦେଖି ତ ମୁଇଁ, ପହଲା କରି ଭଲ ପାଉଛେ ଜାନୁଛ କି ନାଇଁ? ଏ ତ, ଏଟା ପହଲା ଏ ତ, ଏଟା ପହଲା ଏ ତ। ତୁମର ହସି ଥି ମୁଇଁ ଫସି ଗଲି। ଲାଲ ମନ୍ଦାର ଗୁଟେ ଦୁସରା ଦିଶୁଛ ଆଜି ମୁକୁଲା ମାନେ ଦେଖୁଛ ମଲି। क्या बात! ସବୁ କଥା ବୁଝି ହେଲାନ, ଆରୁ କିଛି ନାଇଁ କହନ। ଇଥର ଫଗୁନେ ନେଇଯିବି ତତେ ସୁଝେଇ ବିହାର ମନ। ଗୋ, କୁଆଁରୀ ମନ ଆର୍ ଘରେ ବିଲକୁଲ ଭଲ ନା ଲାଗବାର ପରେ। କଳାହାଣ୍ଡିଆ ମାନେ ତୁଲିକିରି ନେବ କେଁ? ନେବ? ନେବ କେଁ? ବୋଲେ ଇହାଦେ କହବ ଟିକେ। ପହଲା କହଲି ଲାଲ ମନ୍ଦାର ଅଲଗା ଦିଶୁଛ। ତାପରେ କହଲି ଲାଲ ମନ୍ଦାର ଗୁଟେ ଦୁସରା ଦିଶୁଛ। ତିନ ନମ୍ବରଟା ଲାଲ ମନ୍ଦାର ପୁରା ଖତରା ଦିଶୁଛ। କହବ? ଲାଲ ମନ୍ଦାର ପୁରା ଏନ୍ତା ଖତରା ଦିଶସି। ପୁରା ଭାଙ୍ଗି ଯାଉ। ହେଲା? ଲାଲ ମନ୍ଦାର ପୁରା। ବାସ୍, ଇଆଡୁ ଟିକେ। ଲାଲ ମନ୍ଦାର ପୁରା। ଟିକେ ପ୍ୟାର ସେ। ଲାଲ ମନ୍ଦାର ପୁରା। ମା କସମ, ମୁଲୁ ଶେଷ ତକ୍ ଇଆଡେ ପୁରା ଜୁଏ ଅଛେ ପୁରା। ଜଲୁଛେ, ନାଇଁ କେଁ? क्या बात! ଜିମା। ସବୁ କଥା ବୁଝି ହେଲାନ, ଆରୁ କିଛି ନାଇଁ କହନ। ଇଥର ଫଗୁନେ ନଜରେ ଦେଖି। ମୋର୍ ବଗଲା ପାନ, ତତେ ବୁଲେଇ ନେବି ସାତ ଥାନ। ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ ଆଜି ମୁକୁଲା ବାରେ, ଦିଶୁଛ ମନି। ଏ ସାସେରି ଧିନେ ଗୁରୁ ହେ ସବାରି, ଆସ୍କେ ତଲେ ଘନ ଘନ ଚଲ ଯାଉ। ସାସେରି ଧିନେ ଗୁରୁ ହେ ସବାରି, ପାସ୍କେ ଗଲେ ଘନ ଘନ ଯାଉ ଚଲ, ଘନ ଯାଉ ଚଲ ପୁରା ଜଲି। ସମସ୍ତେ କହବ ଇହାଦେ ମିଶିକରି, ମା କସମ ପୁରା ଜଲି ଯାଉଛ ବଲବାର ଅଛି। ଏ ପୁରା ଷ୍ଟାଡିୟମ ସୁନବାର ଅଛେ, ହେଲା? ମା କସମ ପୁରା। क्या बात! ଲାଲ ମନ୍ଦାର ଗୁଟେ ଅଲଗା ଦିଶୁଛ, ମୁକୁଲା ବାରେ।